Hello friend, welcome. Friend ମାନେ, ଦେଖୁନ୍, ମୋର୍ ପାଖେ ପୁରନା ବିହା କାର୍ଡ, ଯେନ୍ଟା କି ଗତ ବର୍ଷର ବିହା କାର୍ଡ ଥିଲା। ତ ସେହି ଗତ ବର୍ଷର ବିହା କାର୍ଡକେ ମୁଇଁ ସବୁ ଗୁଟେ ଗୁଟେ କରି ରଖିଥିଲି ଆଉ ସେଟାକେ ବେକାର ନି ଫିକି। ତ ଇଟାକେ ଆମେ ନି ଫିକି କରି ଦେଖୁନ୍, ଛୋଟ୍ ସାଇଜର, ବଡ଼୍ ସାଇଜର ଯେତ୍କି ବି ବିହା କାର୍ଡ ଥିବା, ସବୁ ଆମର୍ କାମରେ ଲାଗ୍ବା। ଆଉ ଇଥି ଆମର୍ ପଏସା ବି ବଚତ୍ ହେଇପାରବା। ଫ୍ରେଣ୍ଡ ମାନେ, ଆପଣମାନେ ଭିଡିଓଟା ଲାଷ୍ଟ ତକ୍ ଦେଖବେ। ବହୁତ ବଢ଼ିଆ ଆଇଡିଆ ନେଇକରି ଆସିଛେଁ। ଆଉ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ଟେ କରିଦେବେ ଆଉ ମୋର୍ ଚ୍ୟାନେଲ୍ରେ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ଆଉ ସବସ୍କ୍ରାଇବ୍ କଲା ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ଦବେଇ ଦେବେ। ବେଲ୍ ଆଇକନ୍କେ ଦବେଇ ଦେବେ ହେଲେ ମୋର୍ ନୂଆ ନୂଆ ଭିଡିଓ ଆପଣଙ୍କର୍ ପାଖେ ପହଞ୍ଚିବା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଏନ୍ତା ଗୁଟେ ପୁରନା ବିହା କାର୍ଡ ଗୁଟେ ନେଇଯିମା। ତ ଦେଖୁନ୍, ଉପର୍ ସାଇଡ୍ ଆଡ଼େ ଏନ୍ତା କଭର୍ ଲାଗିଥିସି, ତାର୍ ପରେ ଭିତରେ କା ଦେଖୁନ୍ ଇଟା ଥିସି। ତ ମଝିରେ ଗୁଟେ ଏନ୍ତା ସାଦା ପେପର୍ ଥିସି କଲର୍ର, ଆଉ ଭିତରେ କା ଯେନ୍ଟା କି ଆମର୍ ବିହା କାର୍ଡର ସବୁ ଲେଖା ହେଇଥିସି। ତ ସେହିଟାକେ ଆମେ ଅଲଗ୍ କରିଦେମା, ଆଉ ଯେନ୍ଟା କିଛି ଲେଖା ନିନ, ଖାଲି ପ୍ରିଣ୍ଟ ଅଛେ, ତ ସେହିଟାକେ ଆମେ ନେମା। ତ ଦେଖୁନ୍, ଇଟା ଦୁଇ ଭାଗ ଅଛେ, ତ ଆମେ ଇଟାକେ ଦୁଇ ଭାଗ କରି କାଟିଦେମା। ତ ଦେଖୁନ୍, ଇଟା ମଝିରେ ଏନ୍ତା ଚିହ୍ନା ଥିସି, ତ ଆମେ ମଝିରେ କଟ୍ କରିଦେମା। ଆଉ ତାର୍ ପରେ ଗୁଟେ ଭାଗକେ ଅଲଗ୍ କରିଦେମା ଆଉ ଗୁଟେ ଭାଗକେ ନେମା, ଯେନ୍ଟା କି ପୁରା ପ୍ଲେନ୍ ଅଛେ ଦୁହି ସାଇଡ୍ ଆଡ଼େ। ତ ଦେଖୁନ୍, ଇଟାକେ ଏନ୍ତା କରି ମୁଡ଼ି ଦେବେ, ଏନ୍ତା ମୁଡ଼ି ଦେବେ ତଲ୍ ସାଇଡ୍ ଆଡ଼େ। ତାର୍ ପରେ ଆମେ ମଝିରୁ ବି ଆମେ ଦେଖୁନ୍ ଟିକେ ଛାଡ଼ି କରି ଜଷ୍ଟ ଏନ୍ତା ମୁଡ଼ି ଦେମା। ତାର୍ ପରେ ଏନ୍ତା ଭଲସେ ହାଥେ କେନ୍ତା ପ୍ରେସ୍ କରିଦେବେ। ଆଉ ଉପର୍ ସାଇଡ୍ ଆଡ଼େ ଦେଖୁନ୍, ଏନ୍ତା ନାପି କରି ଯେତ୍କି ଆସ୍ବା ଆମେ ଏଟାକେ କଟ୍ କରି କରି ଅଲଗେଇ ଦେମା। ଆମକୁ ଯେତ୍କି ଦରକାର ହେତ୍କି ହିଁ ଆମେ ରଖମା। ତ ଆମକୁ ଏତ୍କି ଦରକାର। ତ ଦେଖୁନ୍, ଏଟାକେ ଏନ୍ତା ସାଇଡ୍ ଆଡ଼ୁ ଆମେ ଅଧା ଇଞ୍ଚି ହିସାବେ ଏଟାକେ ମୁଡ଼ି ଦେମା। ତ ଦେଖୁନ୍, ଏନ୍ତା କରି ଭଲସେ ପ୍ରେସ୍ କରିଦେମା ଏଟା ମୁଡ଼ି କରି। ତାରପରେ ଆଉ ଗୁଟେ ସାଇଡ୍ ଆଡ଼େ ବି ଏନ୍ତା ଅଧା ଇଞ୍ଚି ହିସାବେ ଏଟା ମୁଡ଼ି ଦେମା। ଏଟା ଏନ୍ତା କରିଦେମା, ଚିହ୍ନା ଯେନ୍ତା ରହିଯିବା। ଭଲସେ ଏନ୍ତା ଚିହ୍ନା ହେଇଗଲା ଦେଖୁନ୍। ତ ତାରପରେ ଆମେ କାଣା କର୍ମା, ଏଟାକେ ଏନ୍ତା କରିଦେମା। ଆଉ ତାରପରେ ଦେଖୁନ୍, ଏନ୍ତା ତଲ୍ ସାଇଡ୍ରେ ଏଟାକେ ଆମେ କଟ୍ କରି କରି ଏଟାକେ ଅଲଗେଇ ଦେମା। ଦୁହି ସାଇଡ୍ରେ ଦେଖୁନ୍, ଏନ୍ତା ହିସାବେ ଆମେ ସାଇଜ୍ ହିସାବେ ଏଟାକେ କଟ୍ କରି କରି ଅଲଗାମା। ତାରପରେ ଆମେ ମଝିଟା ଦେଖୁନ୍, ମଝିଟା ରଖମା। ଦୁହି ଉପର୍ ସାଇଡ୍ ଆଡ଼େ ଆଉ ତଲ୍ ସାଇଡ୍ ଆଡ଼େ ଆମେ ଏଟା ଯେନ୍ ଚିହ୍ନା ଦିଶୁଛେ, ହେତ୍କିନୁ ଆମେ କାଟି କରି ଏଟାକେ ଅଲଗ୍ କରିଦେମା। ତ ଦେଖୁନ୍, ଏଟାକେ ଏନ୍ତା କାଟିଦେଲି। ତାରପରେ ଏଟାକେ ଆମେ ଏନ୍ତା ରାଉଣ୍ଡ ହିସାବେ ଏଟା ସେପ୍ ଦେଇଦେମା ଗୁଟେ ସାଇଡ୍ ଆଡ଼େ, ଆଉ ଗୁଟେ ସାଇଡ୍ ଆଡ଼େ ହେନ୍ତା ହିଁ ପ୍ଲେନ୍ ଥିବା। ତାରପରେ ଦେଖୁନ୍, ଏଟା ଉପର୍ ସାଇଡ୍ ଆଡ଼େ ବି ଆମେ ଏଟାକେ ଟିକେ ଏନ୍ତା ରାଉଣ୍ଡ ସେପ୍ କରିଦେମା। ଦେଖୁନ୍, ଦୁହି ସାଇଡ୍ ଆଡ଼େ ଏନ୍ତା ରାଉଣ୍ଡ ସେପ୍ କରିଦେଲି। ତ ଏଟା ରାଉଣ୍ଡ ସେପ୍ କରି ସାରଲା ପରେ ତଲ୍ ଆଡ଼ୁ ଏନ୍ତା ମୁଡ଼ି ଦେମା, ଆଉ ଯେନ୍ ଅଧା ଇଞ୍ଚି ଲେଖା ରଖିଥିଲା ଏଟା ସେଟାକେ ଏନ୍ତା ମୁଡ଼ି ଦେମା, ଆଉ ତାରପରେ ଅଠା ଲଗେଇଦେମା। ତ ଦେଖୁନ୍, ଏଟାକେ ଏନ୍ତା କରି ଏଟା ଅଠା ଲଗେଇଦେମା। ତ ଦୁହି ସାଇଡ୍ ଆଡ଼େ ଆମେ ହେନ୍ତା ହିଁ ଅଠା ଲଗେଇଦେମା। ତ ଦେଖୁନ୍, ଆଉ ଗୁଟେ ସାଇଡ୍ରେ ବି ଏନ୍ତା ଅଠା ଲଗେଇଦେଲି। ତ ଇଟା ଏନ୍ତା କରି ବନ୍ଦ ହେଇଗଲା। ତ ଇଟା ପ୍ଲେନ୍ ଅଛେ, ତ ଆମେ ଇଟାକେ କାଣା କର୍ମା, ଦେଖୁନ୍, ଡିଜାଇନ୍ ବନାମା। ତ ଆମର୍ ପାଖେ ଯେନ୍ ଛୋଟ୍ ଛୋଟ୍ କାର୍ଡ ଥିସି, ବିହା କାର୍ଡ, ସେହିଟାକେ ବି ଆମେ ୟୁଜ୍ କର୍ମା। ତ ଦେଖୁନ୍, ଇଟା ଗଣେଶର ଫଟୋ ଅଛେ, ତ ଆମେ ଇଟାକେ ଏନ୍ତା କରି କଟ୍ କରିଦେମା। ତ ଆମର୍ ଏନ୍ତା ଛୋଟ୍ ବିହା କାର୍ଡ ବି ବେକାର୍ ନି ହଏ। ତ ଦେଖୁନ୍, ଏଟାକେ ଏନ୍ତା କରି ଆମେ ଯେନ୍ତା ସେପ୍‌ରେ ଅଛେ, ହେନ୍ତା ସେପ୍‌ରେ ଏଟାକେ କାଟିଦେମା। ତାର୍ ପରେ ଆମେ ଏଟା ଅଠା ଦେଇକରି ଲଗେଇଦେମା। ତ ଦେଖୁନ୍, ଏନ୍ତା ଅଠା ଦେଇକରି ଏଟାକେ ଲଗେଇଦେବେ। ତ ଦେଖୁନ୍, ଏଟା ଲାଗିଗଲା। ତାର୍ ପରେ ଦେଖୁନ୍, ଆଉ ଗୁଟେ ସେପ୍‌ରେ ଏଟାକେ କାଟି ଦଉଛେ। ଏନ୍ତା ଆମକୁ ଯେନ୍ତା ଡିଜାଇନ୍ ଭଲ୍ ଲାଗ୍‌ବା, ଆମେ ହେନ୍ତା ଡିଜାଇନ୍ ନେଇଯିମା। ତ ଏଟା ପଛ୍ ସାଇଡ୍ ଆଡ଼େ ଲାଗିଗଲା, ତାର୍ ପରେ ଆମେ ଏଟା ଆଗ୍ ସାଇଡ୍ ଆଡ଼େ ଲଗାମା। ତ ଏଥି ବି ଏନ୍ତା ଅଠା ଟିକେ ଲଗେଇଦମା। ଆଉ ତାର୍ ପରେ ଦେଖୁନ୍, ଇ ଜାଗାରେ ଆମେ ଏନ୍ତା ଲଗେଇଦମା। ତ ଇଟା କାଣା ବନଲା ଫ୍ରେଣ୍ଡ ମାନେ? ଦେଖୁନ୍, ଆମେ ଯେନ୍ଟା କି ମ୍ୟାରେଜ୍ ଗଲା ବେଲେ ଆମେ କିଣସୁଁ ପଏସା ଦେବାର୍ ଲାଗି, ତ ସେହି ଜିନିଷଟା ଆମର୍ ଫ୍ରି ଅଫ୍ କଷ୍ଟରେ ବନଲା। ତ ଦେଖୁନ୍, ଇଟା ଗୁଟେ ତ ବନି ସରିଗଲା। ତାର୍ ପରେ ଆମେ ଆଉ ଗୁଟେ ଯେ ରଖିଥିଲା ଆଉ ଫାଲେ, ସେଟାକେ ବି ବନାମା। ତ ଦେଖୁନ୍, ଇଟା ପ୍ରିଣ୍ଟ ଅଛେ, ତ ପ୍ରିଣ୍ଟଟାକେ ବି ଆମେ ଏନ୍ତା ସେପ୍‌ରେ ଇଟା ଦେଖୁନ୍, ଏନ୍ତା ମୁଡ଼ିଦେମା। ଆଉ ତାର୍ ପରେ ଉପର୍ ସାଇଡ୍ ଆଡ଼େ ମୁଡ଼ିଦେମା। ଏନ୍ତା ଭଲ୍ କରି ପ୍ରେସ୍ କରିଦେମା। ତ ଇଟା ଦେଖୁନ୍, ଆପଣମାନେ ଯଦି ମୁଡ଼ି ନି ଜାନବେ ହେଲେ ଏନ୍ତା ସ୍କେଲ୍ ଗୁଟେ ନେଇଯିବେ ଆଉ ସ୍କେଲ୍‌ରେ ଇଟା କେନ୍ତା ରଖିକରି ମୁଡ଼ବେ ହେଲେ ବହୁତ ହି ବଢ଼ିଆ ସମାନ ହିସାବେ ଇଟା ମୁଡ଼ି ହେଇଯିବା। ତ ଆପଣମାନେ ହେନ୍ତା ମୁଡ଼ି ନି ଜାନଲେ ଏନ୍ତା ସ୍କେଲ୍ ଗୁଟେ ନେଇଯିବେ ଆଉ ସ୍କେଲ୍‌ରେ ଏଟା ମୁଡ଼ି ଦେବେ। ତ ବହୁତ ଇଜିରେ ଦେଖୁନ୍ ଏନ୍ତା ହେଇଯିବା। ତ ଆପଣମାନଙ୍କୁ ଯେନ୍ତା ସୁବିଧା ଲାଗ୍‌ବା ହେନ୍ତା ବନାବେ। ତ ଇଟା ବି ଆମେ ଆଗ ଯେନ୍ କାଟିଥିଲା ଯେନ୍ତା, ହେନ୍ତା ହିସାବେ ଇଟାକେ ବି ଆମେ ତଲ୍ ସାଇଡ୍ ଆଡ଼େ ଇଟା କଟ୍ କରିଦେମା। ତ ଫ୍ରେଣ୍ଡ ମାନେ, ଆଗ ଯେନ୍ଟା ଆମେ ବନେଇଥିଲା ସେଟା ପ୍ଲେନ୍‌ର ବନେଇଥିଲା, ତ ଇଟା ପ୍ରିଣ୍ଟର ବନେଇଛୁଁ। ତ ଆମେ ପ୍ରିଣ୍ଟ ବାଲାଟା କେନ୍ତା ବନାମା, ଚାଲୁନ୍ ଦେଖୁନ୍। ତ ଇଟା ଦେଖୁନ୍, ଏନ୍ତା ଉପର୍ ସାଇଡ୍ ଆଡ଼େ ଇଟାକେ କଟ୍ କରିଦେବେ। ଏନ୍ତା କଟ୍ କରି ସାରଲା ପରେ ଆମେ ଇଟାକେ ବି ଏନ୍ତା ରାଉଣ୍ଡ ସେପ୍ ଦେମା। ଇଟା ଏନ୍ତା ରାଉଣ୍ଡ ସେପ୍ ଦେମା ହେଲେ କାଣା ହେବା କି ଫ୍ରେଣ୍ଡ ମାନେ, ଆମେ ଯେନ୍ଟା କି ଦୁକାନରୁ କିଣି ଆନସୁଁ ହେନ୍ତା ହିଁ ଦେଖାଯିବା। ତ ଇଟାକେ ଏନ୍ତା ମୁଡ଼ି ଦେବେ ଆଉ ତାର୍ ପରେ ଦେଖୁନ୍ ଇଟା କେନ୍ତା ସାଇଜରେ ଇଟା କାଟମା। ତ ଆମକୁ ଯେନ୍ଟା ଯେନ୍ତା ସେପ୍‌ରେ ହେଇପାରବା, ଆମେ ସେଟାକେ ହେନ୍ତା ସେପ୍‌ରେ କଟ୍ କର୍ମା। ତ ଦେଖୁନ୍, ଇଟା ଡିଜାଇନଟା ଉପରେ ବହୁତ ବଢ଼ିଆ ଅଛେ। ତ ଆମେ ଡିଜାଇନଟାକେ ରଖମା ଆଉ ହେନ୍ତା ହିସାବେ କାଟମା। ତ ଗୁଟେ ସାଇଡ୍‌ରେ କାଟି କରି ଦେଖୁନ୍, ଆଉ ଗୁଟେ ସାଇଡ୍ ଆଡ଼େ ଇ ପେପରକେ ରଖିକରି ହେଇ ସେପ୍‌ରେ ଇଟା କାଟି ଦଉଛେଁ। ତ ଏକା ସାଇଜରେ ଦୁହି ସାଇଡ୍ ଆଡ଼େ କଟିଯିବା। ତାର୍ ପରେ ଆମେ ଇଟାକେ ବି ଏନ୍ତା ଅଠା ଦେଇକରି ଲଗେଇଦେମା। ତ ଦେଖୁନ୍, ଏନ୍ତା ଦୁହି ସାଇଡ୍ ଆଡ଼େ ଅଠା ଦେଇକରି ଲଗେଇଦେମା। ତ ଦୁହିଟା ଏକା ପ୍ରକାରର, ଖାଲି ଟିକେ ଡିଜାଇନ ଅଲଗା ରହେବା। ଦେଖୁନ୍ ଏନ୍ତା। ତ ଇଟାକେ ଆମେ କେନ୍ତା କର୍ମା ଦେଖୁନ୍ ଫ୍ରେଣ୍ଡ ମାନେ। ତ ଏନ୍ତା ହିଁ ଯଦି ଆମେ କାହାକେ ପଏସା ଦେମା ହେଲେ ତ ପଢ଼ିଦେବା। ତ ଆମେ ଏଟା କାଣା କର୍ମା ଦେଖୁନ୍, ଏନ୍ତା ହୋଲ୍ କରିଦେମା। ହୋଲ୍ କରିଦେମା ଏନ୍ତା କଇଁଚିରେ। ଆଉ ତାର୍ ପରେ ଏନ୍ତା ରସି ନେଇଯିବେ, ଉନ୍ ନେଇଯିବେ, ନହେଲେ ଗୋଟା ପଟି ଯେନ୍ଟା ଆପଣଙ୍କର ପାଖେ ଥିବା ସେଟା ନେଇଯିବେ। ତ ଦେଖୁନ୍, ମୁଇଁ ଗୋଟା ପଟିକେ ଏନ୍ତା ଲଗେଇ ଦଉଛେଁ, କାଏଁ କି ଏଥିରେ ଗୋଲ୍ଡେନ୍ କଲର୍ ଅଛେ ବେଲେ ବହୁତ ହି ବଢ଼ିଆ ଦେଖାଯାଉଛେ। ତ ଇତାର୍ ସାଙ୍ଗେ ମ୍ୟାଚିଂ ହେଇଯିବା। ତ ଏଟାକେ ଦେଖୁନ୍, ଏନ୍ତା କରି ଗଣ୍ଠେଇ ଦେବେ। ଏନ୍ତା ଭଲ୍ସେ ଗଣ୍ଠେଇ ଦେବେ। ଆଉ ଆମେ ଏନ୍ତା ଗଣ୍ଠେଇ ସାରଲା ପରେ ଦେଖୁନ୍, ତ ଇଟା ମୁଇଁ ଆପଣମାନଙ୍କୁ କାଏଁଜେ ଏନ୍ତା ଦେଖଉଛେଁ, ମାନେ ପଏସା ଭରବାର୍ ଲାଗି ଠିକ୍ ସାଇଜରେ ହେଲା କି ନି ହେଲା ଆପଣମାନେ ଜାନି ପାରବେ। ସେଥିର୍ଲାଗି ମୁଇଁ ପଏସା ଭରିକରି ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଦେଖୁନ୍, ଇଟା ଏନ୍ତା ହିସାବେ ଆମେ ବିହାଘର୍ ଗଲେ ନେଇକରି ଆମେ ଯିମା। ତ ଆଉ ଗୁଟେ ଯେନ୍ ବନେଇଥିଲି ସେଟାକେ ଭି ଆମେ ଦେଖୁନ୍ ଏନ୍ତା କରି ହୋଲ୍ କରିଦେମା। ଆଉ ଇଥିକା ଦେଖୁନ୍, ମୁଇଁ ଇଟାକେ ଲଗେଇ ଦଉଛେଁ। ଏନ୍ତାଟା ଭି ଆପଣମାନେ ଦୁକାନରୁ ଆନବେ ବେଲେ କମ୍ ଦାମରେ ମିଲି ଯାଏସି। ତ ମୋର୍ ପାଖେ ଇଟା ଘରେ ଥିଲା, ତ ମୁଇଁ ଇଟାକେ ଏନ୍ତା ହିସାବେ ୟୁଜ୍ କରୁଛେଁ। ନହେଲେ ଆପଣମାନେ ଏନ୍ତା ଉନ୍ ଭି ଦେଇପାରବେ କି ଆପଣଙ୍କର ପାଖେ ଯେନ୍ ଧଲା ସୂତା ଥିସି ସେଟା ଭି ନେଇପାରବେ। ତ ଦେଖୁନ୍, ଇଥି ଭି ଏନ୍ତା ପଏସାକେ ଆମେ ଭରିଦେମା। ଆଉ ତାର୍ ପରେ ଇଟାକେ ଏନ୍ତା ଗଣ୍ଠେଇ ଦେମା। ତ ଫ୍ରେଣ୍ଡ ମାନେ ଦେଖୁନ୍, ହେଲା କିନି ଫ୍ରି ଅଫ୍ କଷ୍ଟରେ ଆମର୍ ବହୁତ ବଢ଼ିଆ, ଯେନ୍ଟା କି ଆମେ ଦାମିର 30 ଟଙ୍କିଆ, 40 ଟଙ୍କିଆ ଟା ଆମେ ଦୁକାନରୁ କିଣି ଆନସୁଁ। ତ ଇଟା ଦେଖୁନ୍, ଦୁକାନରୁ କିଣି ଆନଲା ଭଲିଆ ଦେଖା ଯାଉଛେ। ଆଉ ଫ୍ରେଣ୍ଡ ମାନେ, ଏଛେନକା ବିହା ସିଜନ୍ ଲାଗି ରହିଛେ, ତ ଆମକୁ ଇଟା ନିହାତି ସବକୁ ଜରୁରୀ ଏ। ତ ଆମେ ଯେନ୍ଟା ପୁରୁନା ବିହା କାର୍ଡ ରଖିଥିସୁଁ, ସେହିଥିରେ ଏନ୍ତା ବନାମା ହେଲେ ଦେଖୁନ୍, ଆମର୍ ପଏସା ଭି ବଚତ୍ ହେଇପାରବା, ଆଉ ଆମର୍ ବିହା କାର୍ଡଟା ଭି ଯେନ୍ଟା ଫିକି ଦେଇଥିତାଟା ସେଟା କାମରେ ଆସିଯିବା। ତ ଦେଖୁନ୍, ଯେନ୍ଟା ଯେନ୍ତା ଡିଜାଇନ୍ ବନେଇଛେ, ହେନ୍ତା ହିସାବେ ମୁଇଁ ଇଟା ବନେଇଛେଁ। ତ ଆପଣଙ୍କର୍ ହିସାବେ ଡିଜାଇନ୍ ବନାବେ, ଆପଣମାନେ ଯେନ୍ତା ଡିଜାଇନ୍ ବନାବେ, ହେନ୍ତା ଡିଜାଇନ୍ ଏଥିକା ବନି ପାରବା। ତ ଦେଖୁନ୍, ଏତ୍କି ସାରା ମୁଇଁ ଇଟା ବନେଇ କରି ରଖିଛେଁ। ତ ଆଉ ମୋର୍ ପାଖେ ଭି ଅଛେ, ତ ସେଟାକେ ଭି ପଛେକା ମୁଇଁ ବନାବି। I Hope ଇ ଆଇଡ଼ିଆ ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା।